ଇଟା ଭୁଆସେନ୍ଟେ ମତେ ମେସେଜ୍ କରିଛନ୍ ଯେ ମୋର୍ ଶାଶ୍ ଶଶୁର୍ ମତେ ଟର୍ଚର୍ କରିଛନ୍, ସୁଇସାଇଡ୍ କରବାର୍ ଲାଗି ବାଧ୍ୟ କରିଦେଲେନ, ପଦେ କହ ଯେ ମୋର୍ ଶାଶ୍ ଶଶୁର୍କେ ଦେଖାମି ବୋଲୁଛନ୍ ଯେ। ତୁମେ ଶାଶ୍ ବହକେ ଗୁଟେ କଥା କହୁଛେଁ, ତୁମର୍ ମୁନୁଷ୍ ମାନେ କାମ୍ କରି ଯାଉଛନ୍, ଯେନ୍ ଦିନ ଯାହା ପଏସା ଆନଲେ ଆର୍ ସେମାନେ ତୁମର୍ନୁ କାଣା ଆଶା କରିଛନ୍? ଯେନ୍ ଦିନ ଯାହା ଖାଏମା ନୁନ୍ ମିର୍ଚା, ଶାଗ୍ ଡାଲ୍, ଆମ୍ ଜାମ୍, ମାଜା ବଡ଼ର୍। ଆରେ ଶାଶ୍ ବହ ତୁମେ କାଏଁ ଯେ ଲାଗୁଛ ଗାଲି, ଆରେ ଶାଶ୍ ବହ ତୁମେ କାଏଁ ଯେ ଲାଗୁଛ ଗାଲି, ମୁନୁଷ୍ ମାନେ ତୁମର୍ କମେଇ ଯାଇଛନ୍, ମା ଝି ବଲିଆ ମିଲମିଶିକି ରହ, ଭାତ୍ ତୁନ୍ ରାନ୍ଧ ଶାଗ୍ ଡାଲି। ଟିଭି ସିରିଏଲ୍ ଲାଗି ଗାଲି ଲାଗୁଛ, ଛୁଆ ବୁଲୁଛେ ଗାଁ ଖୁଲି। ଟିଭି ସିରିଏଲ୍ ଲାଗି ଗାଲି ଲାଗୁଛ, ଛୁଆ ବୁଲୁଛେ ଗାଁ ଖୁଲି, ଆର୍ ମୁନୁଷ୍ ମାନେ ତୁମର୍ କମେଇ ଯାଇଛନ୍, ଖାଏବ ରେ ବସି ଆଁ କରି। ଯେନ୍ ଦିନ ଯା ମିଲିମିଶି ମା ଝି ବଲିଆ ରହେମା, ଉଖେନ୍ ବେଟା ବୁଟି ହେଇକରି, ଆର୍ ମୁନୁଷ୍ ମାନେ ତୁମର୍ କମେଇ ଯାଇଛନ୍, ଖାଏବ ରେ ବସି ଆଁ କରି। ଗାଲି ଲାଗଲେ କାଏଁଟା ହେବା, ଜୁଏ ଟିକେ ଜାଲଲେ ଭାତ୍ ହେବା, କବାର୍ ପୁତା ସବୁ ରହିଗଲାନ, ପାଏନ୍ ଦୁଇ ଜୁରା ଆନ ଝାଏଁ କରି, ଆର୍ ମୁନୁଷ୍ ମାନେ ଆମର୍ କମେଇ ଯାଇଛନ୍, ଖାଏମା ରେ ବସି ଆଁ କରି। ଛୁଆକେ ପେଣ୍ଟ ସାର୍ଟ ପିନ୍ଧ, ଇସ୍କୁଲ ବଟ ଝାଏଁ କରି, ଛୁଆକେ ପେଣ୍ଟ ସାର୍ଟ ପିନ୍ଧ, ଇସ୍କୁଲ ବଟ ଝାଏଁ କରି, ଆର୍ ମୁନୁଷ୍ ମାନେ ଆମର୍ କମେଇ ଯାଇଛନ୍, ଖାଏମା ରେ ବସି ଆଁ କରି। କେନ୍ତା କରି ଖାଏବ? ଆଁ କରି, ତିନ୍ ଥାଲି ଶାଗ୍ ଡାଲ୍ କରି। ଇଟା ଥିଲା ମଜା ମଜଲିସ୍। ବର୍ତ୍ତମାନ ପଏଣ୍ଟକେ ଯିମା। ଛୁଆଟେ ଯେନ୍ତା ଭୁଲ୍ କଲେ ନି ଖା ରେ ବାବୁ ମାଏଟ୍ ବୋଲି ଯେନ୍ତା ମନା କରୁଛୁଁ, ନିଜର୍ ବହ ଯଦି ଭୁଲ୍ କାମ୍ ମାନେ କରୁଛେ ବେଲେ ନିଜର୍ ଝି ବଲିଆ ବ୍ୟବହାର୍ କରିକିରି ତାହାକେ ଭଲ୍ ରାସ୍ତାକେ ଆନବାର୍କେ ଚେଷ୍ଟା କର, ଇଟା ମୋର୍ ଅନୁରୋଧ। ଯେନ୍ ମାନେ ଦୁଃଖେ ଅଛ, ଦୁଃଖ୍ ମନା ନି ହେବ। ଆଏଜ୍ ଦୁଃଖ୍ ଅଛେ ତ କାଲ୍କେ ସୁଖ୍ ହେବା, ଆଏଜ୍ ରବିବାର ତ କାଲ୍କେ ସୋମବାର ହେବା, ଆଏଜ୍ ଦାଏଲ୍ ଖାଇଲେ ତ କାଲ୍କେ ତରକାରୀ ଖାଏମା, ଆଏଜ୍ ସାଇକେଲ୍ ଅଛେ ତ କାଲ୍କେ ଆମର୍ ପାଖେ ବାଇକ୍ ହେବା। ଦୁଃଖ ପରେ ସୁଖ, ସୁଖ ପରେ ଦୁଃଖ ଲାଗିଛି ସଦା ଏ ସଂସାର। ସଂସାରରେ ଘର କରିଥିଲେ ପଥର ପଡ଼ିଲେ ବି ସହି।